ଲଙ୍କା ପୁଡ଼ି ଦିନ ଏନ୍ତା ହେଇଯିବା ବୋଲିକି ମୁଇଁ ତ କେଭେ ଭାବି ନାଇଁ ଥିଲି। ନମସ୍କାର, ଜୟ ଶ୍ରୀ ଜଗନ୍ନାଥ, ହର ହର ମହାଦେବ। ମୁଇଁ ଯାଇଥିଲି ଅଇଁଲାପାଲି। ଅଇଁଲାପାଲିରୁ ରିଟର୍ନ କଲା ବେଲକେ ସାହାଜପାଲ ଇନେ ମୁଇଁ ଅଙ୍ଗୁର ଘିନୁଛେଁ। ଫେର୍ ମୁଇଁ ପଲେଇ ଆଇଲି ସାହାଜପାଲ ଫେମସ୍ ଚାଟ୍ ବାଲା ପାଖକେ ଚାଟ୍ ଘିନି। ଘରକେ ଆଇଲା ବେଲକେ ଅନ୍ଧାର ହେଇଯାଇଥିଲା ନ ବୋଲେ ଫେର୍ ମୁଇଁ ଇଟା ଦେଖି ଯାଉଛେଁ ରାମଲୀଳା। ଆଜି ଲଙ୍କା ପୁଡ଼ି ଅଛେ ବୋଲେ ଦେଖି ପାରୁଥିବ କେତେ ଉଲା ହେଇଛେ ଯେ। ଆମେ ଇନେ ବସିକି ମାମୁଁ ଭଞ୍ଜା ନାଟ ଦେଖଲା ବେଲକେ ଆମର ଆଉ ଗୁଟେ ସଖାକେ ଦେଖ ତ କାଁ କରୁଛେ ଯେ। ନାଟ ନାଇଁ ଦେଖିକିନା ମୋବାଇଲକେ ଦେଖିକି କେନ୍ତା ଫେସନ ହଉଛେ ଯେ। ଫିର୍ ତ ହନୁମାନ ଇନେ ଅଶୋକ ବାଟିକାକେ ପଲେଇ ଆଇଲେ ଖାଇବା ଲାଗି। ହନୁମାନ ଫଳମୂଳ ଖାଇକି ଅଶୋକ ବାଟିକାକେ ନଷ୍ଟ କରୁଥିଲେ ବୋଲେ ଫେର୍ ଇନେ ଇନ୍ଦ୍ରଜିତ ପଲେଇ ଆଇଲା। ଫେର୍ ଇନ୍ଦ୍ରଜିତ ଆର୍ ହନୁମାନର ଇନେ ଯୁଦ୍ଧ ଆରମ୍ଭ ହେଇଯାଇଥିଲା। ଫେର୍ ତ ଇନ୍ଦ୍ରଜିତ ଇନେ ହନୁମାନ ଉପରକେ ନାଗ ଫାଶ ଚଲେଇକି ହନୁମାନକେ ବନ୍ଦୀ କରିଦେଲା। ହନୁମାନକେ ବନ୍ଦୀ କରିକି ଆନଲା ପରେ ଇନେ ତ ହନୁମାନର ଲେଞ୍ଜରେ ଫେର୍ ନିଆଁ ଲଗେଇଦେଲେ ରାକ୍ଷସ ମାନେ। ଫେର୍ ହନୁମାନ ଯାଇକି ଲଙ୍କାରେ ସବୁଆଡେ ନିଆଁ ଲଗେଇ ପକାଲେ। ହନୁମାନ ଲେଞ୍ଜରୁ ନିଆଁ ଲିଭି ଯାଇଥିଲା ବୋଲେ ହନୁମାନ କେନ୍ତା ତାଙ୍କର କପାଳରୁ ନିଆଁ ଲଗାଲେ ଟିକେ ଦେଖି ପକ। ଇ ଭିଡିଓରେ ଏତ୍କି। ଭିଡିଓ ଯଦି ଟିକେ ବି ଭଲ ଲାଗିଛେ, ଲାଇକ୍, କମେଣ୍ଟ, ସେୟାର ଆଉ ଗୁଟେ ଫଲୋଟେ କର। ଆର୍ ଆମର ଗାଁର ରାମଲୀଳା ଭିଡିଓ ଦେଖବା ଲାଗି ଆମର ଚ୍ୟାନେଲକେ ଫଲୋଟେ କରିକି ରଖିଥ।